ନମସ୍କାର, ଗୁଡ୍ ମର୍ଣ୍ଣିଂ। ମୁଇଁ ଅଞ୍ଜଲି ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମର ଚ୍ୟାନେଲ୍ ଅଞ୍ଜଲି ଓଡ଼ିଶା ବ୍ଲଗ୍‌ରେ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ବଢ଼ିଆରେ ଥିବେ, ସୁସ୍ଥ ଥିବେ, ମସ୍ତ ଥିବେ, ବହୁତ ବଢ଼ିଆରେ ଥିବେ। ଆମେ ବି ବହୁତ ଭଲରେ ଅଛୁଁ। ଆଉ ଏଟା ହଉଛି ମର୍ଣ୍ଣିଂର ଟାଇମ୍, ଆଉ ଆଜି ମୁଇଁ ସକାଲର କାମ, ମାନେ ସକାଲର ଗଧା ପଧା ସବୁ କାମ ସରିଗଲାନ। ଆଉ ଏହାନି ଚୁଡ଼ା ନେଇଛେଁ ମୁଇଁ, ଦେଖ, ଚୁଡ଼ା ଉପମା ବନାବାର୍ ଲାଗି। ଆଉ ମୁଇଁ କେନ୍ତା ବନାସି ଯେ ଆପଣମାନେ ସେୟାର କରସି, ଆପଣମାନେ ଭିଡ଼ିଓକେ କଣ୍ଟିନ୍ୟୁ ରଖୁନ୍। ଆଉ ଯଦି ଆଜିର ଭିଡ଼ିଓଟା ଭଲ୍ ଲାଗବା ବେଲେ ପ୍ଲିଜ୍ ଲାଇକ୍ ଟେ କରିନେବେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିନେବେ, ବେଲ୍ ବଟନ୍ ପ୍ରେସ୍ କରିନେବେ, ଯେନ୍ଟାକି ମୋର୍ ନ୍ୟୁ ନ୍ୟୁ ନୋଟିଫିକେସନ୍ ଆପଣମାନଙ୍କ ପାଖେ ପହଞ୍ଚିଯିବା। ତ କର୍ମା ଏନି ଚୁଡ଼ା ଉପମା, ଭିଡ଼ିଓକେ ଆପଣମାନେ କଣ୍ଟିନ୍ୟୁ କରୁନ୍। ତ ଫ୍ରେଣ୍ଡସ୍, ଦେଖୁନ୍, ହାନି କଡ଼େଇ ବସେଇ ଦେଇଥିଲି, କଡ଼େଇ ଗରମ ହେଇଗଲାନ। ଏହାନି ଫାଷ୍ଟ ଭାଜି ନେମା ବାଦାମକେ, ବାଦାମ ମଞ୍ଜି। ଆଉ ଦେଖୁନ୍, ଭାଜି ହେଇଗଲାନ, ତ ବାଦାମ ମଞ୍ଜିକେ ଏହାନି କାଢ଼ି ନେମା। ଆଉ ମୁଇଁ ଏନ୍ତା ଏକା ଚୁଡ଼ା ଉପମା ବନାସି, ଆପଣମାନେ କେନ୍ତା ବନାସନ୍ ଯେ ବି ମତେ କମେଣ୍ଟ କରିକି ବତାବେ। ତ ଏହାନି ଦେଇନେମା ତେଲ୍। ତେଲ୍ ଦେଲା ପରେ ଦେଖୁନ୍, ହାନି ମୁଇଁ ଟିକେ ଗୁଟା ଜିରା ଦେଇନେମି। ଗୁଟା ଜିରା ଦେଲେ ମତେ ଭଲ୍ ଲାଗ୍ସି, ମେର୍ସୁଙ୍ଗା ପତର୍ ଦେଲେ ବି ଭଲ୍ ଲାଗ୍ସି। ମେର୍ସୁଙ୍ଗା ପତର୍ ମୋର୍ ପାଖେ ନାଇଁ ଥିଲା, ତ ମୁଇଁ ନାଇଁ ଦେଇ। ଆଉ ଦେଖୁନ୍, ଗୁଟେ ପିଆଜ୍ ଆଉ ଦୁଇଟା ମିର୍ଚା, ଗୁଟେ ଟମାଟର୍ କାଟିକି ନେଇଛେଁ। ତ ଏହାନି ଦେଖୁନ୍, ପିଆଜ୍ ଆଉ ମିର୍ଚାକେ ଦେଇଦେଲିନ, ଆଉ ଭଲ୍ ଭାବେ ଟିକେ ଭାଜି ହେବାର୍‌କେ ଛାଡ଼ିଦେମା ଏଟାକେ, ଯେନ୍ତା ଟିକେ ଲାଲ୍ ଲାଲ୍ ହେଇକି ଭାଜିଲେ ଭଲ୍ ଲାଗ୍‌ବା। ଆଉ ଏହାନି ଚୁଡ଼ାକେ ବି ଧୁଇ ନେମା ଭଲ୍ ଭାବେ, ଆଉ ପୁରା ପତଲା ଚୁଡ଼ା ଏ, ତ ହେଥିର୍ ଲାଗି ମୁଇଁ ସାଙ୍ଗେ ସାଙ୍ଗେ ଧୁଇ ନଉଛେଁ ଆଉ ଛାନି ନେମି। ଦେଖୁନ୍, ଚୁଡ଼ାକେ ଟିକେ ଦୁଇ ତିନ୍ ବୁଲ୍ ଏନ୍ତା ଭଲ୍ ଭାବେ ଧୁଇ ନେମା। ଆଉ ତାପରେ ଇଆଡ଼େ ପିଆଜ୍ ବି ହେଇ ଆଏଲାନ, ଦେଖୁନ୍। ତ ଇହାଦେ ଦେଖୁନ୍, ହଲ୍‌ଦି ପାଉଡର୍ ଟିକେ ଦେଇନେମା ଆଉ ଟମାଟର୍‌କେ ବି ଦେଇନେମା। ଆଉ ଭଲ୍ ଭାବେ ଏଟାକେ ମିଶେଇ ନେମା। ଆଉ ଏହାନି ଦେଇନେମା ନୁନ୍ ଯେତ୍‌କି ଦରକାର୍। ଆଉ ଚୁଡ଼ା ଉପମା କାଣା ପୁରା ତ ହେନ୍ତା କରି ବି ବହୁତ ଇଜି ଏ। ଇହାନି ଦେଖୁନ୍, ଚୁଡ଼ାକେ ଦେଇନେମା, ଯେନ୍ ଧୁଇକି ରଖିଥିଲି ଛାନି ଛୁନାକି। ଆଉ ଏହାନି ଏଟାକେ ଭଲ୍ ଭାବେ ଏନ୍ତା ମିଶେଇ ନେମା। ତାପରେ ଲାଷ୍ଟକେ ଦେଇନେମା ବାଦାମ ମଞ୍ଜିକେ, ଆଉ ଏଟାକେ ଭଲ୍ ଭାବେ ମିଶେଇଲେ ହେଇଗଲା ଚୁଡ଼ା ଉପମା। ଚୁଡ଼ା ଉପମା କାଣା ହେନ୍ତେ ବି ସମସ୍ତେ ତ କରୁଛନ୍ ଆଉ ବହୁତ ଭଲ୍ ଲାଗ୍‌ସି ବାକି। ଆଉ ତାରପରେ ଯେ ଚିନି ଖାଏସି, ମିଠା ମିଠା ଯେ ଟିକେ ଖାଏବା ବେଲେ ବି ଟିକେ ଚିନି ଦେଲେ ବି ଭଲ୍ ଲାଗ୍‌ସି, ବାକି ମୁଇଁ ଚିନି ନାଇଁ ଦିଏ। ଏଟା ହେଇଗଲା ଆମର୍ ଚୁଡ଼ା ଉପମା, ଆଉ ମୁଇଁ ଏନ୍ତା ଏକା ବନାସି, ଦେଖିଲେ ତ। ଆଉ ଠିକ୍ ଅଛେ, ମୁଇଁ କର୍ମା ନାସ୍ତା, ଆଉ ନାସ୍ତା କରି ସାରିଲା ପରେ ମୁଇଁ ଆପଣଙ୍କ ସାଙ୍ଗେ କଥା ହଉଛେଁ। ମୁଇଁ ଦେଖେଇ ଦଉଛେଁ ମୋ ଚୁଡ଼ା ଉପମା କେନ୍ତା ହେଇଛେ ଯେ। ଆଉ ତାପରେ ମୁଇଁ ଆପଣମାନଙ୍କ ସାଙ୍ଗେ। ଚୁଡ଼ା ଉପମା ହେବା। ଆସିଗଲେ ଦେଖ, ଆମର୍ ନିନିର ଫେଭରେଟ୍ ଏଟା। ଠିକ୍ ଅଛେ, ବିଲୁ ଚାଲଲେ ବାରାକେ ଚାଉଲ୍ ଗହମ ଦେବାର୍ ଲାଗି। ଆସ, ଖାଇନେବ, ଆସ। ନିନିକେ ଡାକ, ଖାଇନେବ ଆଉ ତାପରେ ଦେବ। ଏ ନିନି। ନିନି। ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍, ଆମେ ନାସ୍ତା ନୁସ୍ତି ଖାଇସାରିଲୁନ, ଆଉ ହାନି କର୍ମା ରନ୍ଧା ବଢ଼ା। ଆଉ ନିନି ଆଜି ଦେଖୁନ୍ କାଣା ସବୁ ତ ଚାଲିଛେ। ନିନି ଆଜି ଦେଖୁନ୍ ଏଟା ପନିପରିବା କାଟୁଛେ, ପନିପରିବା ବେଲେ ଆଲୁ ବାଇଗଣ କାଟୁଛେ। ଆଉ ଆଜି ଆମର୍ ଭାତ୍ ଅଛେ, ତ ଭାତ୍ ଫ୍ରାଏ କର୍ମୁ, ଭାତ୍ ରନ୍ଧା ନା ହୁଏ, ଭାତ୍ ଫ୍ରାଏ ଆମେ କେନ୍ତା କର୍ମୁ ଯେ ଆପଣମାନଙ୍କର ସାଙ୍ଗେ ସେୟାର କର୍ମି। ଆଉ ଆଲୁ ବାଇଗଣ ଭଜା। ତ ନିନି ଏଟା ସବୁ କଟାକଟି କରୁଛେ, ଦେଖୁନ୍, ଦିଅ କାଟ୍‌ମି କହେଲା ଆଉ। ତ ନିନି କାଟି କୁଟା ଦଉ, ତାପରେ ଭାତ୍ ଫ୍ରାଏ ବନାମା। ଆଉ ଆଜି ଏନ୍ତା ଖାସ୍ କିଛି ବି ବନା ନାଇଁ ହେବା। କାଁ କରିକି ବେଲେ ରାତିର ମାନେ ଭାତ୍ ଥିଲା, ଟିକେ ବେଶୀ ରହିଯାଇଛେ ଭାତ୍, ତ ସେ ଭାତ୍‌କେ ଫ୍ରାଏ କରିକି ଆଜି ଖାଇଦେମା। ଆଉ ନିନିକେ ତ ବହୁତ ଭଲ୍ ଲାଗ୍‌ସି ନା ନିନି? ତ ଠିକ୍ ଅଛେ, ଆପଣମାନେ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଆମେ କେନ୍ତା ବନାମୁ ଯେ ଆପଣମାନଙ୍କର ସାଙ୍ଗେ ସେୟାର କରୁଛୁଁ। ତ ଦେଖୁନ୍, ଇଟା ଆମର୍ ନିନି କେନ୍ତା କାଟୁଛେ। ନିନି। ତ ଦେଖୁନ୍, ଆଲୁ ବାଇଗଣ କଟା ହେଇଗଲାନ। ଆଉ ଇହାନି ପିଆଜ କାଟୁଛେ ନା ନିନି? ଆଖି ଜଲୁଛେ? ତ ଦେଖୁନ୍, ଇଟା ନିନି ସବୁ କାଟି କୁଟା ସାରିଲାନ। କାଣା କାଣା କାଟିଛୁ? ପିଆଜ, ପିଆଜ, ମିର୍ଚା, ଇଟା ଆଲୁ, ବାଇଗଣ। ଆଉ ଟମାଟର। ଏଇ ବନାମା? ହଁ। କାଣା? ଭାତ ଫ୍ରାଏ। ଭାତ ଫ୍ରାଏ? ହଉ, ଠିକ୍ ଅଛି। ତ ଦେଖୁନ୍, ଇଟା ଆମ ଅରୁଆ ଭାତ। ଇଟା ଆମେ ତ ଅରୁଆ ଭାତ ହେନ୍ତା କରି ବି ସବୁଦିନ ଖାଏସୁଁ। ଏଟା 2 ଦିନର ଭାତ ଏ, ଯେନ୍ତା କି ରାତି ବି କାଲି ଭାତ କରିଥିଲି, ତ ରାତିର ଭାତ ଆଉ ସକାଲର ଏନ୍ତା କି ଭାତ ଗୁଡ଼ାଦୁ ଗୁଡ଼ାଦୁ ରହିଯାଇଥିଲା, ବନେ ଗୁଡ଼ାଦୁ ହେଇଯାଇଥିଲା। ତ ସେଟାକେ ଇହାନି ଆମେ ଭାତ ଫ୍ରାଏ କରିନମୁ, ଆଲୁ ବାଇଗଣ ଭଜା କରିକି ଖାଇଦମୁ। ଆଜ୍ ନା ରାନ୍ଧି ହେଥିର୍ ଲାଗି। ଅରୁଆ ଭାତକେ ଭାତ ଫ୍ରାଏ କଲେ ବେଶୀ ଭଲ୍ ଲାଗ୍ସି, ବହୁତ ଟେଷ୍ଟ ଲାଗ୍ସି। ତ ଦେଖୁନ୍, ଇହାନି ମୁଇଁ କଢ଼େଇକେ ବସେଇ ଦେଇଥିଲି, ଆଉ ଇହାନି ଦେଇଦେଲି ଟିକେ ଜଷ୍ଟ ଜିରା, ଆଉ ତାପରେ ଦେଖୁନ୍, ମୁଇଁ ତେଲ୍ ଦେଇଦେଲି। ତେଲ୍ ଟିକେ ବେଶୀକି ଦେଲେ ଭଲ୍ ଲାଗ୍ସି, ତ ବେଶୀ ତେଲ୍ ଟିକେ ଦେଇ ଦଉଛେଁ, 3-4 ଚାମଚ। ଆଉ ଏହାନି ଦେଖୁନ୍, କଞ୍ଚା ମିର୍ଚା ଆଉ ପିଆଜ୍। ଦେଖୁନ୍, ଦୁଇଟା ବଡ଼୍ ବଡ଼୍ ପିଆଜ୍ ନିଆ ହେଇଛେ ଆଉ କଞ୍ଚା ମିର୍ଚା ତିନି ଚାରିଟା। ତ ବେଶୀ ଟିକେ ପିଆଜ୍ ଦେଲେ ଭଲ୍ ଲାଗ୍ସି, ବାକି ଗ୍ରୀନ୍ ମଟର୍ ଫଟର୍ ଥିଲେ ବି ଦେଲେ ଭଲ୍ ଲାଗ୍ସି, ବାକି ନାଇଁ ଥାଇ ଯେ ମୁଇଁ ଖାଲି ପିଆଜ୍ ଆଉ ଟମାଟର୍ ଦେଇକି ଏଇଟା ବନେଇ ନଉଛେଁ। ତ ଏହାନି ଦେଖୁନ୍, ପିଆଜ୍ ଭଲ୍ ଭାବେ ଭାଜି ହେଇଗଲାନ, ତ ଏହାନି ଦେଇନେମା ଟମାଟର୍କେ, ଆଉ ତାପରେ ଦେଇନେମା ନୁନ୍, ଆଉ ଏହାନି ଏଟାକେ ଭଲ୍ ଭାବେ ମିଶେଇ ନେମା। ଦେଖୁନ୍, ଆଉ ଏହାନି ଦେଇନେମା ହଲ୍ଦି ପାଉଡର। ଦେଖୁନ୍, ଆଉ ଏହାନି ଏଟାକେ ଭଲ୍ ଭାବେ ମିଶେଇ ନେମା, ଆଉ ଟିକେ ମାନେ ଜଷ୍ଟ ମାନେ ଏନ୍ତା ଢାପି ନେମା, ଯେନ୍ତା କି ଟମାଟରଟା ସିଝି ଯିବା କହ ତ। ଆଉ ଏହାନି ହେଇଗଲାନ ଦେଖୁନ୍। ତ ଟମାଟର ସିଝି ଯାଇଛେ, ପୁରା ରେଡି ହେଇଯାଇଛେ। ତ ଏହାନି ଭାତ ଫ୍ରାଏ କାଣା ହେନ୍ତେ ବି ତ ଟମାଟର ଖଟା କଲା ଟାଇପ୍ର କହ ତ, ହେନ୍ତା ପୁରା ରେଡି ହେଲା ପରେ ବିନା ପାନି ଦେଇକି। ଟମାଟର ଖଟାରେ ଆମେ ପାନି ପକାସୁଁ, ଏଥି ପାନି ନାଇଁ ଦିଆ ହୁଏ। ଆଉ ଏନ୍ତା ସବୁ ଟମାଟର ବିଲି ଗଲାନ ଦେଖୁନ୍, ଏହାନି ଭାତକେ ଦେଇନେମା। ଦେଖୁନ୍ କେତେ ଭାତ ଅଛେ, ଆମକୁ ତିନି ଜଣକୁ, ତିନି ମାଇ ପିଲାକୁ ହେଇଯିବା। ତ ମୁଇଁ ହେଥିର୍ ଭାତ ମାନେ ରାନ୍ଧଲିନ। ଆଉ ଇଆଡ଼ୁ ସିଆଡ଼ୁ ଖାଇଦେଲେ ଦିନେ ଦିନେ ରହି ବି ଯାଏସି ଭାତ ହେନ୍ତା। ତ ଦେଖୁନ୍, ଏଟା ଦୁଇଥର ଭାତ ଏନ୍ତା ରହିଯାଇଥିଲା, ତ ଏଟାକେ ଭାତ ଫ୍ରାଏ ବନେଇ ଦଉଛେଁ। ଆଉ ଆମେ ତ ଅରୁଆ ଭାତ ହେନ୍ତେ ବି ଖାଏସୁଁ, ଅରୁଆ ଭାତ ବହୁତ ଟେଷ୍ଟ ଲାଗ୍ସି ଭାତ ଫ୍ରାଏ କଲେ। ଆଉ ମୁଇଁ ଏନ୍ତା ଏକା କରସି ଭାତ ଫ୍ରାଏ, ଭାତ ରହିଗଲେ। ଆପଣମାନେ କେନ୍ତେ କରସନ୍ ଯେ ବି ବତାବେ। ତ ଇହାନି ଦେଖୁନ୍, ହେଇଗଲାନ ଭାତ ଫ୍ରାଏ, ଦେଖୁନ୍ ପୁରା ରେଡି ହେଇଗଲା। ଆଉ କାଣା, ଏଟାକେ ତ ଖାଲି ପୁରା ମିଶାବାର୍କେ ପଡ଼୍ସି, ମିଶେଇ ଦେଲେ ତ ହେଲା, ଆଉ କିଛି ବି ନାଇଁ, ପୁରା ହେଇଯାଇଛେ ରେଡି ଦେଖୁନ୍। ତ ଇହାନି ଦେଖୁନ୍, ହେଇଗଲା ଭାତ ଫ୍ରାଏ ରେଡି ହେଇଯାଇଛେ। ଇହାନି ଭଜା ଟିକେ ଭାଜମା, ବହୁତ ଗରମ ଲାଗୁଛେ ନା, ବହୁତ ମାନେ ବହୁତ ଗରମ ଲାଗୁଛେ। ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ମୁଁ ଭଜା ଟିକେ ଭାଜି ନେସି, ଫିର୍ ଆପଣମାନଙ୍କ ସାଙ୍ଗେ କଥା ହଉଛେ। ତ ଫ୍ରେଣ୍ଡସ୍, ଦେଖୁନ୍, ଏଟା ଆଲୁ ବାଇଗଣ ଯେନ୍ କାଟିକି ରଖିଥିଲା, ଏଟାକେ ଇହାନି ଭାଜି ନେମା। ଆଉ ଏଟା ମୋର୍ନ ଭେଜ୍ ପାଉଡର ଥିଲା, ତ ଯେନ୍ ମଞ୍ଚୁରିଆନରେ ପକାସନ୍ ସେ ପାଉଡର ଥିଲା, ତ ମୁଇଁ ଦେଇଦେଲି ସେଟା। ମୋର୍ନ ଆରାରୋଟ୍ ପାଉଡର କି ଚାଉଲ୍ ଗୁଣ୍ଡ ସରିଯାଇଛେ, ତ ସେଥିର୍ ଲାଗି ଦେଇଦେଲି। ତାପରେ ଦେମି ଇହାନି ମିର୍ଚା ପାଉଡର, ହଲ୍ଦି ପାଉଡର, ଆଉ ଏଟା ବଟା ମସଲା ଟିକେ ଦେଇଦଉଛେଁ। ଆଉ ଇ ମସଲା ଦେଲେ କିନି, ଇ ପାଉଡର ଗୁଣ୍ଡ ଦେଲେ କିଛି ବି ଦେବାର୍ ନାଇଁ ପଡ଼େ, ବାକି ଦେଲେ ଚଲସି, ନାଇଁ ଦେଲେ ଚଲସି, ବହୁତ ବଢ଼ିଆ ଟେଷ୍ଟ ଆଏସି, ବହୁତ ଭଲ୍ ଲାଗ୍ସି। ଯେନ୍ଟା ଭଜା ଭୁଜି କି ଛନା ଛୁନି କଲେ ବି, ତ ମୁଇଁ ହେଥିର୍ ଲାଗି ସେ ପାଉଡରଟା ଏକା ମତେ ଭଲ୍ ଲାଗ୍ସି, ଦେସି। ତ ଦେଖୁନ୍, ଇହାନି ଏଟାକେ ଭଲ୍ ଭାବେ ଇହାନି ମିଶେଇ ନେମା। ଦେଖୁନ୍, ପାଏନ୍ ପୁନା ଦେବାର୍ ନାଇଁ ପଡ଼େ। ଆଲୁ ବାଇଗଣ ଯେନ୍ କାଟିଥିଲି, ଟିକେ ଟିକେ ସେଥି ମାନେ ପାନିଆ ପାନିଆ ହେଇଥିଲା, ତ ପାଏନ୍ ଆଉ ନାଇଁ ଦିଏ, ବିନା ପାନି। ଦେଖୁନ୍, ପୁରା ଶୁଖା ଶୁଖା ହେଇଛେ, ବହୁତ ବଢ଼ିଆ ହେଇଛେ। ଦେଖୁନ୍, ସବୁକେ ମିଶେଇ ନେଲିନ। ଆଉ ଇହାନି ଏଟାକେ ଭାଜି ନେମା, ତ ତାୱାଥି ତେଲ୍ ଭଲ୍ ଭାବେ ଟିକେ ଦେଇଦଉଁ। ଦେଖୁନ୍, ଆଉ ଇହାନି ଫାର୍ଷ୍ଟ ଆଲୁକେ ମୁଇଁ ଭାଜି ଦଉଛେଁ। ଆଉ ଆଲୁ ଭଜା ତ ହେନ୍ତେ ବି ସମସ୍ତଙ୍କର୍ ଫେଭରେଟ୍ ଥିସି। ଆପଣମାନଙ୍କୁ କେନ୍ତା ଲାଗ୍ସି ଯେ ବି ବତାବେ। ଆମର୍ ତ ସମସ୍ତଙ୍କର୍ ଫେଭରେଟ୍, ବେଶୀ କରି ମୋର୍ ଆଉ ନିନିର। ତାର୍ ବାପା ଏତ୍କି ଆଲୁ ନାଇଁ ଖାନ୍, ଆମେ ମା ଝି ବହୁତ୍ ଖାଏସୁଁ। ତ ଦେଖୁନ୍, ଢାପି ନେମା ଟିକେ, ଆଲୁ ଟିକେ ସିଝବା ବୋଲି। ତାହାନି ହେଇଗଲାନ, ହାନି ଟିକେ ଉଲ୍ଟେଇ ନେମା ଆଲୁ ଭଜାକେ। ଆଉ ବହୁତ୍ ସୁନ୍ଦର୍ କଲର୍ ଆଏସି ଇ ମସଲା, ଇ ପାଉଡରଟା। ଦେଖୁନ୍, ଆଉ ଇମାନେ ବି ଇଟା ଆସ୍ଲେନ, ତ କ୍ୟାମେରା ଆଗରେ ଠିଆ ହେଇନଥିଲି, ଜାନି ନାଇଁ। ତ ମୁଇଁ କହିଲି, ଦେଖୁନ୍, ଦେଖ, ଭିଡ଼ିଓ ସୁଟ୍ ହଉଛେ ବୋଲି କହିଲି ବେଲେ ଏଟା ଦେଖୁଥିଲେ। ଆଉ ଏଟା ତାମାନେ ପଲାଲେ ବି। ତାପରେ ଆଉ ଦୋକାନ ଆସ୍ଲେନ ଏଟା। ତାପରେ ନିନି ବି ଏଟା ଗାଧବାର୍ ଲାଗି ଯାଇଥିଲା, ତ ଗାଧି ଗୁଧା କରି ଏଟା ଆସ୍ଲାନ ଦେଖୁନ୍। ଆସିଗଲା ଗାଧି କରି, ଦେଖୁନ୍ ଗାଧି। ବିନା ଗାଧି। ଗାଧି ସାରିଲାନ। ଗାଧଲାନ। କାଁ ହେଇଛୁ ଦେଖା? ବୁରୋ, ବୁରୋ। ବରକୋଲି। ବରକୋଲି। ଆମେ ସମ୍ବଲପୁରିଆ ବୁରୋ କହେସୁଁ ନା। ଆମେ ତ ହେଲୁ ଖାଣ୍ଟି ସମ୍ବଲପୁରୀ। କାଣା ନିନି? ଖାଣ୍ଟି ସମ୍ବଲପୁରିଆ। ଖାଣ୍ଟି ସମ୍ବଲପୁରିଆ ଆମେ। ଏଟା ବୁରୋ। ତ ଦେଖିଲେ ଆମର୍ ନିନିର ତୋର୍ ବାପାର ମଜାମସ୍ତି ଟିକେ ସରିଗଲା। ଇହାନି ଆଲୁ ଭଜା ବି ଇହାନି ହେଇଗଲାନ। ଏନ୍ତା ଘରେ ସଭେ ଥିଲେ ଟିକେ ଭଲ୍ ଲାଗ୍ସି। ଏନ୍ତା ଖାଏଲା ଟାଇମ୍ ହେଲେ ତ ସଭେ ଘରେ ଏକା ଥିସୁଁ, ଭଲ୍ ଲାଗ୍ସି। ତାର୍ ବାପା ବି ଦୁକାନ୍ନୁ ଆଏସନ୍, ନିନି ବି ସ୍କୁଲ୍ନୁ ଆଏସି। ନିନି ସ୍କୁଲ୍ ନାଇଁ ଯାଇ ଘରେ ଥିଲା। ତ ଆମେ ମା ଝି ଦି ଜଣ ଘରେ ଥିଲୁ। ତାର୍ ବାପା ଇହାନି ଆସ୍ଲେ ହେଟା, ଆସ୍ଲେ ହେଟା ପାଖେ ବସିକି କଥା ହଉଛନ୍, କଥା ହେଇ ହେଇ ମୁଇଁ ବି ରାନ୍ଧିଦେଲିନ। ଦେଖୁନ୍, ବାଇଗନ୍କେ ବି ଏନ୍ତା ଭାଜି ନେମା, ଟିକେ ଜଷ୍ଟ ଢାପି ନେଇଛେଁ। ଇହାନି ଦେଖୁନ୍, ବାଇଗନ୍ ହେଇଗଲାନ, ଉଲ୍ଟେଇ ନେମା। ଆଲୁ ବାଇଗନ୍ ଭଜା ତ ହେନ୍ତେ ବି ଇଜି ଏ, ହେନ୍ତା ଉଲ୍ଟେଇ ନେମା ଟିକେ। ଆଉ ଇହାନି ଆଲୁ ବାଇଗନ୍ ଭଜା ବି ହେଇଗଲାନ। ଆମେ ଏନ୍ତା ଏକା ଭାଜ୍ସୁଁ, ପିଠଉ ଭଜା ବି କଲେ ଏନ୍ତା ଭାଜ୍ସି, ଆଉ ସୋଜ୍ ଭାଜିଲେ ବି ମୁଇଁ ହେନ୍ତା ଏକା ଭଜା ଭୁଜି କର୍ସି। ଇହାନି ବହୁତ ଜୋର୍ ଗରମ୍ ହେଲାନ, ବହୁତ ମାନେ ଖରା ହେଲାନ ଯେ ଜଲ୍ଦି ଜଲ୍ଦି ଯେତ୍କି ଉସ୍ରାମି ରନ୍ଧା ବଢ଼ା ବେଲେ ବି ନାଇଁ ହେବା। ଇହାନି ମୋର୍ ଆଲୁ ବାଇଗନ୍ ଭଜା ବି ହେଇଗଲାନ, ଦେଖୁନ୍, ମୁଇଁ ଦେଖେଇ ଦଉଛେଁ। ଭଜା, ଆଲୁ ବାଇଗନ୍ ଭଜା ମସ୍ତ ହେଇଛେ ନାଇଁ? ଆମର୍ ତ ଫେଭରେଟ୍ ଏ, ନିନିର ମୋର୍। ବଢ଼ିଆ। ଦେଖୁନ୍, ଦେଖୁନ୍, ହେଲା ଭାତ ଫ୍ରାଏ। ଏଟା ଭାତ ଫ୍ରାଏ ବନେଇକି ରଖା ହେଇଛେ। ଭଜା ହଉଛେ, ହେଲାନ, ଗ୍ୟାସ୍କେ ଅନ୍ କରିଦେମା। ତ ଇହାନି ସରିଗଲା ରନ୍ଧା ବଢ଼ା। ଦେଖିଲେ, ମୁଁ ଭାତ ଫ୍ରାଏ ବନେଇଛେ ଆଜି, ଆଉ ଭଜା, ଆଉ କିଛି ବି ନାଇଁ ବନେଇ। ତ ଇହାନି ଖାନା ପିନା କର୍ମା, ଆସ୍ଲେ ନ ଦୁକାନରୁ, ଆଉ ଆମେ ଖାଇ ଖୁଆ ସାରିଲେ ଫେର୍ ମୁଇଁ ଆପଣଙ୍କର ସାଙ୍ଗେ କଥା ହଉଛେଁ, ଠିକ୍ ଅଛେ? ତ ଫ୍ରେଣ୍ଡସ୍, ଦେଖୁନ୍, ଆମେ ଖାଇ ବସ୍ଲୁନ ତିନି ମାଇ ଛୁଆ। ଆଉ ବହୁତ ଜୋର୍ ଗରମ୍ ହଉଥିଲା ତ ଫ୍ୟାନ୍ ଚଲୁଥିଲା, ସେଥିର୍ଲାଗି ଭେଁ ଭେଁ କରୁଥିଲା ବୋଲି ମୁଇଁ ମ୍ୟୁଟ୍ କରିନେଇଛେଁ ଭିଡ଼ିଓକେ ଆଉ ଭଏସ୍ ଓଭର୍ ଦେଇ ଦଉଛେଁ। ତ ଆଜିର ଏ ଭିଡ଼ିଓକେ ଆମେ ଏତ୍କିରେ ଏଣ୍ଡ କରି ନଉଛୁଁ। କେନ୍ତା ଲାଗଲା ଇ ବତାବେ, ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାକେ ବିଲକୁଲ ବି ନା ଭୁଲବେ। କମେଣ୍ଟ କରିକି ବତାବେ କେନ୍ତା ଲାଗଲା ଆଜିର ଏ ଭିଡ଼ିଓ। ଫେର୍ ମିଲମା ଗୁଟେ ନେକ୍ସଟ ଭିଡ଼ିଓରେ, ସେତ୍କି ବେଲେ ତକ୍ ବାଏ।